ମାନେ ବାହାରେ ରଖା ହେଇଛେ କିଛି ଷ୍ଟାର୍ଟ କରବାର୍ ଲାଗି। ଇଟା ଏକ ଏସନ୍ ଡ୍ରମ୍ ସ୍କିମର ଦେଖିପାରୁଥିବ, ଡ୍ରମ୍ ସ୍କିମର କେନ୍ତା ଦିଶୁଛେ। ଆର୍ ତାର ଆଗରଟା ଏକ ଏସନ୍ ଡିସ୍କିମର। ଇ ସବୁ ଇଥିରେ ଲାଗ୍ସି, ଇଠାନେ ଲାଗ୍ସି। ଦେଖାମି ତାପରେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କିଏ କେନ୍ତା ଅଛ? ସବେ ଭଲ୍ ଥାଅ ଆଉ ସବୁବେଲେ ହସୁଥାଅ, ଆଉ ତମର ହସି ଦେଖି ମୁଇଁ ବି ହସୁଥିସି। ତ ଫେର୍ ଥରେ ଆପଣମାନଙ୍କୁ ମୋର୍ ନୂଆ ବ୍ଲଗ୍ରେ ସ୍ୱାଗତ। ଆଉ ଆପଣମାନଙ୍କୁ ଆଜି କିଛି ଏନ୍ତା ନୂଆ କିଛି ଦେଖାବାକେ ପୁରା ଫୁଲ୍ କୋସିସ୍ କରବି। ଆଉ ଆପଣମାନେ ଫାଷ୍ଟରୁ ଲାଷ୍ଟ ତକ୍ ମୋର୍ ଭିଡ଼ିଓକେ ଦେଖି ନଉନ୍। ଆଉ ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ଲାଇକ୍ କରବାର୍ ନାଇଁ ଭୁଲବେ। ଆଉ କମେଣ୍ଟ କରିକିରି କହେବେ ଭିଡ଼ିଓ କେନ୍ତା ଲାଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓଟା ଆଗକେ ଦେଖି ନଉନ୍। କଣ୍ଟେନରଟା ଷ୍ଟାର୍ଟ କରବାର ଅଛି। ଆଉ ମୁଇଁ ଦେଖୁଛେଁ ଆଜ୍ କାଣା କାଣା ଷ୍ଟାର୍ଟ କରମୁ। ବର୍ତ୍ତମାନ ତ ଆମେ କାମ କରବାର ଜାଗା ପହଞ୍ଚି ଯାଇଛୁଁ। ଦେଖୁଛେଁ ଆଜି କାଣା କାଣା କରମୁ। ଦେଖିପାରୁଥିବ, ଇ ସବୁ ଜିନିଷ ବାହାର କରବାର ଅଛି, ଆଉ ଜଲ୍ଦି ଜଲ୍ଦି ବାହାର କରିଦଉଁ, ତାପରେ ମୁଇଁ ଆଗକେ ଦେଖୁଛେଁ। ସାମାନ ମାନେ ବାହାରେ ରଖା ହେଇଛେ କିଛି ଷ୍ଟାର୍ଟ କରବାର୍ ଲାଗି। ଇଟା ଏକ ଏସନ୍ ଡ୍ରମ୍ ସ୍କିମର ଦେଖିପାରୁଥିବ, ଡ୍ରମ୍ ସ୍କିମର କେନ୍ତା ଦିଶୁଛେ। ଆର୍ ତାର ଆଗରଟା ଏକ ଏସନ୍ ଡିସ୍କିମର। ଇ ସବୁ ଇଥିରେ ଲାଗ୍ସି, ଇଠାନେ ଲାଗ୍ସି। ଦେଖାମି ତାପରେ। ତ ଦେଖିପାରୁଥିବ, ବର୍ତ୍ତମାନ ଆମର ମସିନଟା ଷ୍ଟାର୍ଟ ହେଇଗଲା। ଆଉ ଦେଖିପାରୁଥିବ, ଆମର ମସିନଟା କେନ୍ତା ହିସାବେ ଚଲୁଛେ। ତ ଦେଖିନିଅ ଠିକ୍ ସେ। କେନ୍ ମସିନ୍କେ କେନ୍ତା ହିସାବେ ଷ୍ଟାର୍ଟ କରସନ୍, ସବୁ କିଛି ତ ଦେଖିନେଲ। ଇ ଜାଗାରେ ସବୁ କିଛି ସାମାନ ମାନେ ରଖିଦେମୁ, ଯେନ୍ତା ଯେନ୍ତା ଥିଲା ସେନ୍ତା ସେନ୍ତା। ଦେଖିପାରୁଥିବ, ଇ ଜିନିଷ ମାନକେ ଆନିକି ରଖା ହେବା ଏଛେନ୍। ଆଉ ଆମର ଟିମ୍ ବାଲେ ପୁରା କାମଟା ଭିଡ଼ ଭାଡ଼ରେ କରୁଛନ୍ ମତେ ଛାଡ଼ି କରି। ଠିକ୍ ଅଛେ, ମୁଇଁ ବି ଟିକେ କରସି, ସବୁକେ ରଖା ରଖି କରିଦେସୁଁ। ତାପରେ ଅଛେ କିନ୍ଦ୍ରା ହଉଛେ ଭାର୍ ଭାର୍ କରି ଗୋଟେ ଜାଗାରେ ଗଦା କରି ରଖା ହେବା। ଆଉ ଅଛେ 15-20 ଫୁଟ ଲମ୍ବା ବୋଇଲେ ଏଇ ଜାଗାରେ ଏଟା ରାଉଣ୍ଡ କରିକି ରଖା ହଉଛେ, ଦେଖିପାରୁଥିବ। କରି ଷ୍ଟାର୍ଟ କରାହେଲା, କେନ୍ତା କରି କାଣା କାଣା କରାହେଲା, ସବୁ ତ ଦେଖିନେଲ। ଖାଲି ସାମାନ ମନକେ କଣ୍ଟେନର ନମ୍ବର ଭିତରେ ଭରବାର ଅଛେ, ଆଉ କିଛି କରବାର ନାଇନ। ତ ଠିକ୍ ଅଛେ, କଣ୍ଟେନରରେ ଭରା ହଉଛେ, ଦେଖିନଉନ୍। अब इसको उठाओ, ले जाओ फटाफट। शाबाश, शाबाश। Very good, good job, good job, good job। देखो, पे देखो। ପାରୁଥିବ, ବର୍ତ୍ତମାନ କଣ୍ଟେନରଟା ବନ୍ଦ କରିଦେନୁନ। ଯେନ୍ ଯେନ୍ ଜିନିଷ୍ ଯେନ୍ ଯେନ୍ ଅନା ହେଇଥିଲା, ସେ ସେ ଜାଗାରେ ସେ ଜିନିଷ୍ ମାନେ ରଖା ହେଲା, ଆଉ ଆମର୍ କାମଟା ବି ସରିଗଲା। ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଗୁଟେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ କରି କରି କହୁନ୍ କି ଭିଡ଼ିଓ ଆପଣମାନକେ କେନ୍ତା ଲାଗଲା। ତ ଫ୍ରେଣ୍ଡସ୍, ବାଏ ବାଏ, ମିଲମା ଫେର୍ ଥରେ ନୂଆ ଭିଡ଼ିଓରେ।